ଝାରସୁଗୁଡ଼ା ଜିଲ୍ଲା ବ୍ରଜରାଜନଗର ନିର୍ବାଚନ ମଣ୍ଡଳୀର ବେଲପାହାଡ଼ ମ୍ୟୁନିସିପାଲିଟି ଅଧୀନରେ ଥିବା ଜୁରାବଗା ଗ୍ରାମବାସୀଙ୍କ ଦୁଃଖ କେବେ ବି ଲାଘବ ହେଉନଥିବା ଦର୍ଶାଇଛନ୍ତି। ମହାନଦୀ କୋଇଲା ଖଣି ରହିଥିବାରୁ ଓ ସମ୍ପ୍ରସାରଣ ପାଇଁ ଏହି ଗ୍ରାମକୁ ବିସ୍ଥାପନ ସମସ୍ୟାର ସମ୍ମୁଖୀନ ହେଉଥିବାରୁ ଦୀର୍ଘ 60 ବର୍ଷରୁ ଅଧିକ ସମୟ ଧରି ରହିଥିବା ବସ୍ତି ବାସିନ୍ଦାମାନେ ଦାବି କରି ଥଇଥାନ କରିବାକୁ ଦୀର୍ଘ ବର୍ଷ ଧରି ନିବେଦନ କରିଥିଲେ ମଧ୍ୟ କୌଣସି ସୁଫଳ ହେଉନାହିଁ। ଆଜି ଜିଲ୍ଲାପାଳଙ୍କଠାରେ ଲିଖିତ ଅଭିଯୋଗ ଜଣାଇଛନ୍ତି। ଯଦି ସମାଧାନ ନ ହୁଏ, ତେବେ ଆଗାମୀ ଦିନରେ ଭୋଟ ବର୍ଜନ କରିବେ ବୋଲି ଚେତାବନୀ ଦେଇଛନ୍ତି ଗ୍ରାମବାସୀମାନେ। ଆମର୍ ଦାବି ଇଟା ରହୁଛେ ଯେ ଆମର୍ 1983ରୁ ଆମର୍ ଜୁରାବଗା ଗାଁଟା ଏକ୍ୱାୟାର ହେଇଛେ। ଲେକିନ୍ ଆମର୍ ଜୁରାବଗାର ଗୁଟେ ପାର୍ଟ ହଉଛେ ଆମର୍ ଗୌରପଡ଼ା, ସେଟା 10 ମିଟର ଛାଡ଼ି କରି ଆମର୍ ଗୌରପଡ଼ାରେ ସେ ମାଇନିଂ କରିଦେଲାନ। ଆମର୍ ଯେତେ ଚେଷ୍ଟା, ମାନେ ବିରୋଧ କଲା ବେଲେ ବି ତାପରେ, ମାନେ କଲେ ବଲେ ହେଇକରି ଆମର୍ ଗାଁକେ ପୁରା ମାଡ଼ି ଦେଇଛେ। ଏଖେନ୍ ଏତେ ଅସୁବିଧା ହଉଛେ ଆମର୍ ଏ ଗୌରପଡ଼ାର ଗାଁର, ମାନେ ଗୁଟେ ପଡ଼ାର ଯେ ତାଙ୍କେ ମାନେ MCL ଆଡ଼ୁ ଡଷ୍ଟ ଏତେ ହଉଛେ, ଡଷ୍ଟ ଆଉଛେ, ତାଙ୍କେ ମାନେ ପାଏନ୍ର ଭୂତଳ କମିଗଲାନ, ସେମାନେ ପାଏନ୍ ନି ପାଇବାର୍, ବନ୍ଧ ପୋଖରୀରେ ବି ପାନି ନାହିଁ। ଆଉ ତାଙ୍କର୍ ଲେଡ଼ିସ୍ ମାନେ ଶୌଚ ଯିବାର୍ ଲାଗି ବି ଜାଗା ନାହିଁ, ଆଉ ଗାଏ ଗୋରୁ ବି ଚରବାର୍ ଲାଗି ବି ଜାଗା ନିନ। ଆଉ ଏତେ ଅସୁବିଧାରେ ରହୁଛନ୍ ଯେ ଆମର୍ ସରକାର୍ କହୁଛେ ଯେ ଯେନ୍ ଜାଗା ଏକ୍ୱାୟାର ହେଇଯାଇଛେ, ସେଠାରେ ଆମେ ସରକାରୀ ଯୋଜନା ଆମେ କରି ନି ପାରୁ। ଆମର୍ ବହୁତ ଅସୁବିଧା। ଆମର୍ ଘର୍ ତରୁ ପୁରା କୁଡ଼ି ଦେଇଛେ କୁଇଲାରୀ ବାଲା। କୁଇଲାରୀ ବାଲା କୁଡ଼ି ଦେଇଛେ ଆମର୍ ଘର୍ ତରୁ। ବନ୍ଧ ବୁନ୍ଧାଥି ପାଏନ୍ ନିନ, ବୋର୍ ସୋର୍ ଥି ପାଏନ୍ ନିନ, ମଟର୍ ଆନି ଦେଲେ ପାଏନ୍ ଖାଉଛୁଁ। ଆଉ ଆମର୍ ସୁବିଧା କିଛି କରବାର୍ ନି। ମ୍ୟୁନିସିପାଲିଟିକେ କହେଲେ କୁଇଲାରୀ ନେଇଯାଇଛେ ତୁମର୍ ଜାଗା, କୁଇଲାରୀ ବାଲା ଜାନବା। ଆଉ କୁଇଲାରୀ ବାଲାକେ କହେସୁଁ ବେଲେ ମ୍ୟୁନିସିପାଲିଟି ନେଇଛେ, ସେ ଜାନବା। ବେଲେ ଏନ୍ତା କରି କିହେ ଆମର୍ ସୁବିଧା ନି କରବା, ପୁରା ଆମେ ହେନ୍ତା ଫଟଫଟଉଛୁଁ। ପୁରା ଦେଖିଯିବ ପାଲକେ, ଆଉ ଆମର୍ ଗାଁ କେଡ଼େ ଅସୁବିଧା ଥି ଅଛନ୍। ଏଖେନ୍ ତ ଖରା ଆସ୍ଲାନ, ଫିର୍ କେନ୍ତା ଚଲସ ଖରା ମାସେ, ପାଏନ୍ର ଅସୁବିଧା? ବହୁତ ଦୁଃଖେ ହେନ୍ତା ଚଲୁଛୁଁ, କାଁ କରମୁ? ସେନେ ଘର୍ ଅଛେ ବେଲେ କେନ୍କେ ଯିମୁ ଘର୍ ଛାଡ଼ିକିରି? ବୋଲେ ଆପଣମାନେ ସରକାରୀ ଯୋଜନା ବି କିଛି ନାଇଁ? କିଛି ନି, କିଛି ନି। ଆଉ କେନ୍ସିଟା କରବାର୍ ନି, ଆମର୍ ନିକେ କିହେ ଯିବାର୍ ନି, ପଚରାବାର୍ ନି। ଆମେ ଏଟା ଆମର୍ ସୁବିଧା କରବେ। ନାଇଁ ହେଲେ କାଣା କରବ ଯଦି ଜିଲ୍ଲାପାଳ ନାଇଁ ଶୁନବେ? ବେଲେ ଭୋଟ ବର୍ଜନ କରମୁ।